ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବ। ଆଉ ଆପଣମାନକେ ଅନୁରୋଧ ହେ କି ସବସ୍କ୍ରାଇବ୍ ଟିକେ କରିଦଉନ୍ ଆଜ୍ଞା, ଚ୍ୟାନେଲ୍ଟା ଟିକେ ଆଗକେ ଯିବା। ମୁଇଁ ବି ଗରିବ୍ ଛୁଆ ଏ। ଆର୍ ଦେଖୁନ୍ ତ, ଆଜି ମୁଇଁ ନୂଆ ବରଷର 2 ନମ୍ବର ଭିଡ଼ିଓଟେ ଛାଡୁଛେଁ। ଆଉ ଏଇଟା ସରଗଡ଼ ଡ୍ୟାମ୍ର 2 ନମ୍ବର ଭିଡ଼ିଓ ଏ। ଦେଖିପାରୁଥିବେ ପାର୍କ, ଏଟା ଶିଶୁ ଉଦ୍ୟାନ ଲେଖା ହେଇଛେ। ଆଉ ଏନେ ଛୁଆମାନଙ୍କର ଖେଲବାର୍ ଇଏ ଅଛେ, ଦୁଲି ମାନେ ଅଛେ, ଦୁଲି ଅଛେ, ବସବାର୍ ଲାଗି ଜାଗା ମାନେ ଅଛେ, ଝୁଲବାର୍ ଜାଗା ମାନେ ଅଛେ, ଦେଖିପାରୁଥିବେ ଏଇଟା। ଦେଖୁନ୍, ସରଲେବାର୍ ଜାଗା ମାନେ ଅଛେ। ପାର୍କଟା ବହୁତ ସୁନ୍ଦର ଲାଗୁଛେ। ଆଉ ଦେଖବେ ବେଲେ, ଆଏବେ ଯଦି ବେଲେ ଜାନିପାରବେ। ଏଇଟା ଦେଖୁନ୍, ମୁଇଁ ପାର୍କ ଭିତରେ ଅଛେଁ, ଭିଡ଼ିଓ ବନଉଛେଁ। ଏଟା ମୋର୍ ପୁତୁରା, ସେନେ ଠିଆ ହେଇଛେ ସେ ବି। ଦୁଇ ଜଣ ଆଜ୍ ଆମେ ହାପି ନ୍ୟୁ ଇୟର୍‌ର ପିକନିକ୍ ମାନେ ଇନେ ବହୁତଟେ ହେସି। ଆଉ ବୁଲିକି ଭଲ୍ ଲାଗ୍ସି। ବୋଟିଂ ଇଏ ବି ଅଛେ, ନୌକା ବିହାର ବି ଅଛେ ବେଲେ ଦେଖିକି ଆସିଥିଲୁ। ଏଇଟା ଦେଖୁନ୍, ଆସିଛନ୍ ଲୋକମାନେ। ଇ ଜାଗାଟା ବହୁତ ପ୍ରାକୃତିକ ସୁନ୍ଦର ଥି ଭରା ହେଇଛେ ପୁରା। ବହୁତ ଜାଗା ବଢ଼ିଆ ଲାଗ୍ସି। ଏଇଟା ଦେଖ, ମୋର୍ ପୁତୁରା ଠିଆ ହେଇକରି ଦେଖୁଛେ। ତାର୍ ପଛ୍ ଆଡ଼େ ଗୁଟେ ବେଗ୍‌ଟେ ଉଲେଇଛେ, ହେଥି ବିରାଟ କୋହଲିର ଫଟୋ ଅଛେ, ବିରାଟ କୋହଲିର ଫ୍ୟାନ୍। ଏଇଟା ଦେଖ, ମୁଇଁ ଠିଆ ହେଇଛେଁ। ପାଏନ୍ ଝର୍ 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 କରି ପଡୁଛେ, ଭଲ୍ ଲାଗୁଛେ ଜାଗାଟା। ବହୁତ ସୁନ୍ଦର ଲାଗ୍ସି ଜାଗାଟା। ମୁଇଁ ଦୁଇ ତିନ୍ ଥର ଆଇଲି ନା ଏନେ। ଯଦି ଆଉ ଥରେ କେଭେ ଆଇମି ବେଲେ, ଡୁଙ୍ଗା ବସ୍ମି ବେଲେ ଆପଣମାନକେ ଦେଖାମି। ଏଇଟା ଦେଖୁନ୍, ପାଏନ୍ ଝର୍ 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 ପଡୁଛେ। ଏନେ ଦେଖୁନ୍, ଲୋକମାନେ ଦେଖୁଛନ୍, ମନୋରଞ୍ଜନ କରୁଛନ୍, ମାଇଣ୍ଡକେ ଗୁଟେ ଶାନ୍ତ ଲାଗ୍ସି। ଯେତେ ଟେନସନ୍ ଥିଲେ ବି ଜାଗାକେ ଆଇଲେ ଖୁସ୍ ଲାଗ୍ସି ବହୁତଟେ। ଆପଣମାନେ ବି ଆସୁନ୍। ତ ଦେଖୁନ୍, ଛୁଆ ଦୁଇଟା ଦୁଲି ଝୁଲୁଛନ୍। ଭିଡ଼ିଓଟେ ବନାମୁ କାଏଁ କହେଲୁ, ତାଙ୍କର୍ ମା ମାନେ ବନେଇ ପକାଅ ବଏଲେ। ଗୁଟେ ଛୁଆଟା ଝୁଲୁଛେ, ଗୁଟେଟା ଡରୁଛେ, ଚେହେରା କାନ୍ ଉତରେଇ ଦଉଛେ। ଦେଖୁନ୍, ଗୁଟେ ଛୁଆଟା ଦୁଲି ଝୁଲୁଛେ। ଛୁଆମାନଙ୍କର ଶିଶୁ ଉଦ୍ୟାନ ଖେଲନା ମାନେ ଅଛେ ଏଇଟା। ଏନେ ଖେଲୁଛନ୍। ଏଇଟା ଦେଖୁନ୍, ତାକର୍ ସାଙ୍ଗେ ଆସିଛନ୍ ହେମାନେ। ଏଇଟା ଦେଖୁନ୍, ଝୁଲେଇ ଦଉଛେ ତାର୍ ମାଟା। ଝୁଲାମୁ କାଏଁ କହେସୁଁ ବୋଲେ, ହଁ, ଭିଡ଼ିଓ ବନଉଛୁଁ, ବନେଇ ପାରମୁ କାଏଁ କହେସୁଁ ବୋଲେ, ହଁ, ବନ କହେସନ୍। ଇ ଛୁଆଟା ଡରୁଥିଲା ଟିକେ, ତାର୍ କୁଲେ ବସେଇ ଦଉଛନ୍। ଝୁଲବାର୍‌କେ ଡରୁଥିଲା ଛୁଆଟା। ଏଟା ଦେଖ, ତମର୍ ଚ୍ୟାନେଲ୍‌ର ନାଁ କାଏଁ ନା କହେସନ୍ ବୋଇଲେ, ଆମେ କହେସୁଁ ମିଷ୍ଟର ଦୈତାରୀ ବ୍ଲଗର। ସବସ୍କ୍ରାଇବ୍ କରବ କହେସୁଁ, ହଁ କହେସନ୍। ତାରପରେ ଏଇଟା ଦେଖ, ଇନ ବସିଛେ ମୋର୍ ପୁତୁରା। ତାକେ ମୁଇଁ ଡାକସିଁ, ଇଆଡ଼େ ଆ ଯିମା କହେସିଁ, ଇଆଡ଼େ ଧୀରେ ଧୀରେ କରି ଯାଉଛୁଁ। ଦେଖୁନ୍, ସେ ଝୁଲୁଛେ ନନି ଛୁଆ, ନନିଟା। ଛୁଆମାନଙ୍କର ସେ ଝୁଲି ଦଉଛେ, ଛିଣ୍ଡି ଗଲେ ଫଟ୍ କରି ନାଇଁ ପଡ଼ିଯାଏ। ଏ ଦେଖୁନ୍, କର୍ମଚାରୀ ବାସ ଗୃହ ଏଇଟା, ଏନେ ଯେ ଯେ କାମ୍ କରୁଛନ୍ ଏମାନେ ରହେସନ୍। ଆଉ ଏଇଟା ଫରେଷ୍ଟ ଡିପାର୍ଟମେଣ୍ଟ ଚାଲୁଛେ ଲେଖେ ଲାଗୁଛେ, ଫରେଷ୍ଟର ମାନେ ସବୁବେଲେ ଥିସନ୍। ନର୍ କାଠ ଖଣ୍ଡେ ବି ନେଇକି ନେଇ ଦିଅନ୍ତ। ଦେଖିପାରୁଥିବେ ବସବାର ଜାଗା ମାନେ। ଏଇ ଜାଗାଟା ଗୁଟେ ଶାନ୍ତର ମାହୋଲ ଏ ପୁରା, ପୁରା ଶାନ୍ତି ଥି ବସିଥିବ ଇନେ। ଏତେ ବଢ଼ିଆ ଲାଗ୍ସି ଯେ ମୋକେ ତ ହୀରାକୁଦ, ଓଡ଼ିଶାର ହୀରାକୁଦ ପଲେଇ ଆସିଛେଁ ଲେଖେ ଲାଗ୍ସି। ଦେଖୁନ୍, ବହୁତ କିଛି ଅଛେ ଏନେ। ଏନେ ସାଇକେଲ, ପାଏନ୍ ଉପରେ ସାଇକେଲ ଚଲାବାର୍ ଏନ୍ତା ବହୁତ କିଛି ଅଛେ, ବୋଟିଂ ଅଛେ। ଦେଖିପାରୁଥିବେ ପାର୍କ ଏଇଟା। ଜଙ୍ଗଲକେ ହିଁ ପାର୍କ ବନା ହେଇଛେ। ଛୋଟିଆ ଜାଗା, ଛୋଟିଆ ତ ନି, ବଡ଼ ଜାଗାଟେ ପାର୍କଟା ବନିଛେ। ଏଟା ଦେଖୁନ୍, କେନ୍ତା ଦିଶୁଛେ ଡ୍ୟାମଟା, ସରଗଡ଼ ଡ୍ୟାମ୍ ଆଏ। ଏନେ ବାବୁସାନର ଗୁଟେ ଫିଲ୍ମଟେ ବି ସୁଟିଂ ହେଇଛେ, ଏତେ ଗାନାଟେ ସୁଟିଂ ହେଇଛେ। ଏଇଟା ଦେଖ, ବିରାଟ କୋହଲିର ଫ୍ୟାନ୍ ଏ ବୋଲିକରି ପଛ୍ ଆଡ଼େ ଉଲେଇ କରି ବୁଲୁଛେ ମୋର୍ ପୁତୁରା। ଆଉ କାଣା କହୁଥିଲି, ବାବୁସାନର ଗୁଟେ ଫିଲ୍ମ ସୁଟିଂ ହେଇଛେ ଏନେ। ମକେ ଯାହା ଲାଗୁଛେ ସୁନ୍ଦରଗଡ଼ର ସଲମାନ ଖାନ ଲେଖେ ଲାଗୁଛେ। ଗୀତର ନାଁ ହଉଛେ ମୋ ନୂଆ ଶାୟରୀ ମୋ ନୂଆ କବିତା। ସେ ଗାନାଟା ଏନେ ସୁଟିଂ ହେଇଛେ। ଏଟା ଦେଖ, ମୁଇଁ ଏନେକେ ଦେଖି ପାରୁଥିବେ, ମୁଇଁ ବି ଚାଲି ଚାଲି ଯାଉଛେଁ। ଦେଖିପାରୁଥିବେ, ଏଇଟା ଡ୍ୟାମ୍ ତରା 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 ଯାଉଛୁଁ। ବହୁତ ବଢ଼ିଆ ଲାଗ୍ସି ଜାଗାକେ ଆଇଲେ, ଏତେ ସୁନ୍ଦର ଲାଗ୍ସି। ଆମର୍ ନୁ ପାଖେ ଅଛେ, ଆଉ ମନ୍ କରଲେ ଆମେ ଏନକେ ବୁଲି ଆଇଲେ ବି ଚଲବା। ଦେଖ, ମୁଇଁ ଆମର୍ ପୁତୁରା ଚାଲି ଚାଲି ଯାଉଛୁଁ, ଭିଡ଼ିଓ ବନାତେ ବନାତେ ଯାଉଛୁଁ। ଆଉ ଭିଡ଼ିଓଟା ଯଦି ଭଲ୍ ଲାଗ୍ବା ବେଲେ ଯେନ୍ତା ହେଲେ ବି ସବସ୍କ୍ରାଇବ୍ କରବେ, ଆପଣମାନକେ ଅନୁରୋଧ ହେ। ଆଉ ଏନେ ଦେଖ, ଏଟା ଡୁଙ୍ଗା ମାନେ ଚଲୁଛେ ପାଏନ୍ ଭିତରେ, ଦେଖାମି। ହାଟା ଯାଉଛେ ଆଗାଡ଼ି, ଦେଖ, ଟିକେ ଟିକେ ଦିଶୁଛେ। ଯେତେବେଲେ ଦିଶବା ହେତେବେଲେ ଦେଖାମି ଆପଣମାନକେ। ଏଟା ବସବାର୍ ଜାଗା। ଦେଖୁନ୍, ଆଗ ଦିନୁ ଆସୁଛନ୍, ଏଟା ଚାଲି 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 ଆଉଛନ୍। ବହୁତ ପ୍ରକାର ଏନକେ ଦେଖି ପାରବେ, ବେଶୀ ଫ୍ୟାମିଲି ମାନେ ଆଏସନ୍ ଏନକେ। ଆଉ ଲଭର୍ସ ମାନେ ବି ଆଏସନ୍। ଲଭର୍ସ ମାନେ ହେତେ ବେଶୀ ନି ଆସନ୍, କାଏଁଯେ କହିଲେ ଇ ଜାଗାଟା ଫ୍ୟାମିଲି ମାନେ ବହୁତ୍ ପିକନିକ୍ ମାନେ ଆଏସନ୍ ନା କି, ହେଥିର୍ଲାଗି ଡରେ ନି ଆସନ୍ ଲେଖେ ଲାଗୁଛେ। ଏଟା ଛୁଆଟେ ଯାଉଛେ, ହାଏ କର୍ କହିଲି ମୁଇଁ, ସେ କନଫ୍ୟୁଜ୍ ହେଇଗଲା। ଏଖେନ୍ ହାଏ କରବା ଦେଖବ, ହାଏ କରୁଛେ। ତାର୍ ବାପା କି ତାର୍ ମାମୁଁ ଆଜି ହସି ପକଉଛନ୍। ଏଟା ଦେଖ, ନୌକା ବିହାର। ଏନେ ବୋଟିଂର ଇଏ ମଜା ନେବ ଏନେ। ହଁ, ଦେଖ, ବୋଟ୍ ଆସୁଛେ ହେଦିନୁ, ଲୋକମାନେ ବସ୍ମୁ ବୋଲିକରି ଏନେ ବସିଛନ୍, ଠିଆ ହେଇଛନ୍। ହେଦିନୁ ଆସୁଛେ ବୋଟ୍ଟା। ଏକ୍ଚୁଆଲି ବୋଟ୍ ଥି ବସଲେ ହିଁ ଖୁସ୍ ଲାଗତା। ମୁଇଁ ତ ତିନ୍ ଥର ଆଇଲିନ ଯେ ବସିନି ଦେଖେନ। ଯେବେ ବସ୍ମି ଭିଡ଼ିଓ ବନାମି ଆଉ ପକ୍କା ଛାଡ଼ମି। ଆଉ କେନ୍ତା ଲାଗଲାଟା ବି ଜନାମି। ଆଉ କହ, ଏଟା ଦେଖ, ବୋଟ୍ଟା ଆସିକରି ଲାଗଲା। ଆଉ ଏନକେ ଲୋକମାନେ ବସିକି ଆସିଛନ୍। ଏଠି ଯେତେବେଲେ ବର୍ଷା ବନ୍ଦ ହେସି କିନି ପିକନିକ୍ ଆରମ୍ଭ ହେଇଯାଏସି ପୁରା। ଜାଗାଟା ବହୁତ ସୁନ୍ଦର ଲାଗୁଛେ। ଦେଖ, କେତେ ପ୍ରକାର ଲୋକ୍ ଅଛନ୍ ଦେଖ ଏନେ ପୁରା। ମୋର୍ ପୁତୁରା ଯାଉଛେ। ଏଟା ମୁଇଁ ଦେଖୁନ୍। ଏଇ ଜାଗାରେ ଆସିଛନ୍। ଆଉ thank you ସାଙ୍ଗମାନେ, ଭିଡ଼ିଓକୁ ଟିକେ ସବସ୍କ୍ରାଇବ୍ କରିଦିଅ, ସପୋର୍ଟ ଟିକେ କର ମତେ।